Hello guys, welcome back to my new vlog. ତ ସମସ୍ତଙ୍କୁ ଗୁଡ୍ ଇଭିନିଂ। ତ ସମସ୍ତେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେ, ପୁରା ବିନ୍ଦାସରେ ଅଛେ। ତ କାଲି ଆମର୍ ଲାଷ୍ଟ ପ୍ରୋଗ୍ରାମ୍ ଥିଲା ଆମର୍ ଜୈନପୁର ଗାଁରେ, ବ୍ଲଗ୍ ଭିଡ଼ିଓ ମାନେ ସବୁ ବନେଇ ନାଇଁ ପାରି। ଆଜି ଆସିଛେ ଆମର୍ ଖେତ୍ ବାଟେ ସନ୍ଧ୍ୟା ଟାଇମ୍ରେ, ତ ଖେତ୍ ବାଟେ କିଛି ଭିଡ଼ିଓ ବନେଇ ବୋଲିକି ଭାବିଥିଲି। ତ ବରବଟି ଚାଷ୍ କରାହେଇଛେ କିଛି ନି, ତ ଚାଲ ତମକେ ଦେଖଉଛେ। ତ ଇନେ ଆମର୍ ଇଟା ମୁମଫୁଲି ଚାଷ୍ କରାହେଇଛେ, ଆରୁ ଆମର୍ ଲେହେର୍ ଚାଷ୍ କରାହେଇଛେ, ଆରୁ ପଛଆଡ଼େ ବି ଦେଖ, ଏଟା ଆମର୍ ବରବଟି ସୁନ୍ଦର କିନା। ତ ଆମର୍ ସେ ବାଟେ ବି କରାହେଇଛେ, ତ ସେ ଆଡ଼କେ ନାଇଁ ଯିବାର୍ ତାହେଲେ ମୁଇଁ। ତ ଆଜି 15 ଦିନ ଭିତରେ ଆଜି ଏକା ମୁଇଁ ଘର୍ ଫେରଲି। ଆର୍ ଏଟା ଆମର୍ ବରବଟି ଆଡ଼େ ଖାଲି ଏବେ ସନ୍ଧ୍ୟା ଟାଇମ୍ରେ ଦେଖି ଆସିଛେ। ଏବେ ନଦୀ ଆଡ଼କେ ବୁଲି ଆସିଛେ, ତ ସେନେ ଦେଖି ଆସିଛେ କିଛି ନି। ଆରୁ ଇନେ ବି ଆମର୍ କାକା ଘରେ ଚାଷ୍ କରିଛନ୍, ସେନକେ ଦେଖ। ଏଟା ଆମର୍ ବରବଟି କେ ମାଡ଼ି ଦେଇଛେ, ଗିଆ ବୁଲି ମାନେ ସମସ୍ତେ ଛାଡ଼େ ଦେ ଦେଖିନି। ମୁମଫୁଲି ଚାଷ୍ ବୋଲି ଭାଇନା ଆମେ ବେଶୀ ନାଇଁ କରିନ୍ କିନା ମୁମଫୁଲି ଆରୁ ଲେହେର୍ କିଛି ନାଇଁ ହୁଏ। ତ ଏବେ ମୁଇଁ ଯିବି ଆମର୍ ନଦୀ ଆଡ଼କେ ବୁଲି ବୁଲା, ତ ନଦୀ ଆଡ଼କେ ବି ତମକେ ବ୍ଲଗ୍ ନେ ଦେଖାମି କାଣା ହଉଛେ କେନ୍ତା ନି। ତ ସନ୍ଧ୍ୟା ଟାଇମ୍ରେ ତ କିଛି ନାଇଁ ନା ଭାଇ, ମୋର୍ ନୂଆ ଚ୍ୟାନେଲ୍ ଗୁଟିଏ, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟିକେ କରବ, ଯାହା ଭାବୁଛ ଲାଇକ୍ ସେୟାର୍ ଟିକେ କରବ। ତ ଚଲ। ମୋର୍ ନଏଦ୍କେ ପହଞ୍ଚି ଗଲି ନା, ତ ଇନକେ ଦେଖି ପାରୁଥିବେ ମୋର୍ ସାଇକେଲ୍ ପଛଆଡ଼େ ଅଛେ। ଇନକେ ମୁଇଁ ବୁଲି ଆସିଛେ ଏବେ ନଏଦ୍କେ। ତ ଏଇଟା ଆମର୍ ଖୋଲା ଏରିଆ, ଦେଖି ପାରୁଥିବେ କେତେ ସୁନ୍ଦର ଦୃଶ୍ୟ ସନ୍ଧ୍ୟା ଟାଇମ୍ରେ ଭିଡ଼ିଓ ବନାବାଟା। ଆଉ କାଣା କହେମି ତା, ଏବେ ମୁଇଁ ଚାଲି ଚାଲି ଯାଉଛେ ଆମର୍ ନଏଦ୍ ପାନି ପାଖ୍କେ। ତ ଦେଖାମି ଚାଲ। ତ ଏଇଟା ଦେଖ, ପଛଆଡ଼େ ଦୃଶ୍ୟ ଦେଖ କେନ୍ତା ଦିଶୁଛେ ଆମର୍ ନଏଦ୍। ତ କହେବ କିନ୍ କିନ୍ ଗାଁରେ ନଏଦ୍ ଅଛେ ତମର୍ ଗାଁ ଆଡ଼େ, ତ କମେଣ୍ଟ କରବ। ଏଇଟା ଆମର୍ ମହାନଦୀରେ ଯାଇକିନା ମିଶସି, ସେନକି ଆମର୍ ମେଗା ପ୍ରୋଜେକ୍ଟ ଅଛେ କଲାଖମାର ସାଇଡ଼୍ରେ ଗାଁରେ। ତ ଇନେ ଦେଖି ପାରୁଥିବେ ପୁରା ଖୋଲା ଏରିଆ ନା, ନଦୀକୁ ଆସିଲେ ଯାହା ସୁକୁନ ମିଲେ, କେତେ ସୁନ୍ଦର ଲାଗେ, ମସ୍ତ ଲାଗେ। ହେଥିର୍ ପାଇଁ ମୁଇଁ ସବୁଦିନ ସନ୍ଧ୍ୟା ଟାଇମ୍ରେ ଏକା ଆଏସି ନା ନଏଦ୍ ଆଡ଼େ ବୁଲି। ଆର୍ ଇନେ ଦେଖ, ପାନି ବି ପାଖ୍କେ ଯାଉଛେ ଏବେ। ପାନି ବି ଗୋଲା ଆସୁଛେ, ବେଶୀ ସୁନ୍ଦର ବି ନାଇଁ ହେବାର୍, ଦେଖି ପାରୁଥିବେ। ମାତ୍ର ନଦୀରେ ଭଲ୍ ଲାଗ୍ସି ଏତ୍କି ବେଲେ ସନ୍ଧ୍ୟା ଟାଇମ୍ରେ ଆସ୍ବା ଲାଗି। ଇନେ ଦେଖ, ଟ୍ରାକ୍ଟର ଯିନା ରାସ୍ତା ଖରାପ କରିଦେଇଛେ ବୋଧେ ଲାଗୁଛେ ଏଟା। ଆର୍ କାଣା କହେମି ତ ଭାଇ, ମୋର୍ ତ ନୂଆ ଚ୍ୟାନେଲ୍ ଏ, ତ ସବକେ ଗୋଟେ ଅନୁରୋଧ କରୁଛେ, ଯାହାକି ନୂଆ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍, ସେୟାର୍ ଆର୍ କମେଣ୍ଟ ଯେନ୍ଟା କରବ, କିନା ତମର୍ ସହଯୋଗ ଏକା ମୋର୍ ଚ୍ୟାନେଲ୍ ଆଗକେ ବଢ଼ବା। ଆର୍ ଯେତେ ମୁଇଁ ନାଟର ବ୍ଲଗ୍ରେ ସବୁ ଆନମି ତମକେ। ଆର୍ କିଛି ନି ନା, ଏବେ ଆମର୍ ଦୁର୍ଗା ପୂଜା ଟାଇମ୍ରେ ଯେତେ ଗୁଟେ ପ୍ରୋଗ୍ରାମ୍ ମାନେ ଅଛି, ତ ସେତ୍କି ସବୁ ବ୍ଲଗ୍ ଭିଡ଼ିଓ ମାନେ ଦେଖବ, ଅପଡେଟ୍ ମାନେ ଦେଖବ। ତ ଏବେ ଲାଗି ଚାଲ, ବାଏ, ରଖୁଛେ।